ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଆଚ୍ଛା ରେ କାଲିଆ ରେ! ଶ୍ରୀ ହରି ଓଁ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଆଚ୍ଛା, ଆଚ୍ଛା, ଆଚ୍ଛା। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ମା ତଞ୍ଚ ସରଳା ଦେବୀ କପିତାଞ୍ଚ ପରମେଶ୍ୱର ସାକ୍ଷାତ କମଲା ଦେବୀ ମାକୁ ମମ କଣ୍ଠେ ବିଜେ କର। ଗଣେ ନାରାୟଣ ରୁଦ୍ରମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନ ନ କର୍ତ୍ତବ୍ୟମେ ପଞ୍ଚଦେବ ନମୋସ୍ତୁତେ। ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତ ଜନମ ଚରାଚରಂ ତତ୍ପଦಂ ଦର୍ଶିତଂ ଯେନ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଶ୍ରୀକୃଷ୍ଣ କରୁଣାକରಂ ଜଗଜ୍ଜନହିତಂ ରାଧାପତି ସୁନ୍ଦରಂ ଶ୍ୟାମ କାମଜିତಂ ପ୍ରସନ୍ନ ବଦନ ବଂଶୀଧରା ମୋହନ ଭାଳେ ଛାଡ଼ି ଦେ। ଚନ୍ଦନ ରେନ୍ଦୁ ବିନ୍ଦୁ କର୍ଣ୍ଣରସ କୁଣ୍ଡଳ ବିଦ୍ୟାଙ୍ଗ ବର ଭୂଷିତಂ ନଟବର ତ୍ରିଲୋକ୍ୟନାଥ ଭଜେ। ହରି ହେ ହେ ତାରି ତାରି ନାରେ ନାରେ ନାନା, ତାରି ନାରେ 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 ନା। ହରି ହେ ହେ ତାରି ତାରି ନାରେ ନାରେ ନାନା, ତାରି ନାରେ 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 ନା। ହେ ତାରି ନାରେ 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 ନା। ହେ ତାରି ନାରେ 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 ତାରି ନା। ତାରି ନାରେ ନାରେ ତାରି ନାରେ ନା, ତାରି ନାରେ ନାରେ ନା। ତା ନାରେ ନାରେ ନା, ତାରି ନାରେ ନା ନା, ତାରି ନା ନା, ତାରି ନାରେ ନା। ତୁମର ନୀଳ ଚକ୍ର ଉଡ଼ବାନା କର କରୁଣା। ସଖା ହୋ, ହରି ହେ ଜୟ ବନମାଳୀ ବ୍ରଜ ସୁନ୍ଦର ଗୋବିନ୍ଦ ଗୋପାଳ ଶ୍ରୀ ବଂଶୀଧର। ଓହୋ ଜୟ ବନମାଳୀ ବ୍ରଜ ସୁନ୍ଦର ଗୋବିନ୍ଦ ଗୋପାଳ ଶ୍ରୀ ବଂଶୀଧର। ହେ ବାମ କରେ କିରୀଟ କିଲ ଧରି, ହେ ବାମ କରେ କିରୀଟ କିଲ ଧରି। ପଦ୍ମ ତୋଳା ବେଲେ ଦୋଲିଛ କାଲି, ହେ ପ୍ରଭୁ ମଧୁସୂଦନ। ଆର ମାଟି ଖିଆ ବେଲେ 14 ବ୍ରହ୍ମାଣ୍ଡ, ନାରାୟଣ ନାରାୟଣ ହେ। ହରେ ମାତାଙ୍କୁ ଦେଲ ଦର୍ଶନ, ନାରାୟଣ ହେ। ସଖା ହୋ, ଆଜି ପ୍ରଥମରେ କାହାକୁ ନିବେଦନ କର୍ମା? ଆର୍ କାହାକେ ନିବେଦନ କର୍ମା ରେ ବା? ସେଇ ନିଦା ବିଷ୍ଣୁ ଗୌର ହରି ବୋଲ। ନାରାୟଣ ବିପଦ ବାରଣ ଦୀନବନ୍ଧୁ ଦଇତାରି, ହେ ହରି ଦୀନବନ୍ଧୁ ଦଇତାରି। ଶଙ୍ଖ ଚକ୍ରଧାରୀ ଶୁଣ ମୋର ଗୁହାରି, ନାରାୟଣ ନାରାୟଣ ହେ। ମତେ ଏ ସଙ୍କଟ କର ପାରି ନାରାୟଣ ହେ। ସଖା, ଶ୍ରୀ ସତ୍ୟ ଯୁଗର ନୃସିଂହ ରୂପରେ ମାରିଲ ହିରଣ୍ୟକଶି, ହେ ହରି ମାରିଲ ହିରଣ୍ୟକଶି। ଭକ୍ତ ପ୍ରହ୍ଲାଦ ରାଜା କରି ତୁମେ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି ମୌନରେ ଅଛ ବସି ଦୀନବନ୍ଧୁ ହେ। ସଖା, ସତ୍ୟ ଯୁଗରେ ଭଗବାନ ନରସିଂହ ଅବତାର ହୋଇଥିଲେ। ଆଚ୍ଛା, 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 ଆଚ୍ଛା। ହିରଣ୍ୟକେ ନଖ କୋଣରେ ମାରିଥିଲେ। ବେବେ। ତାଙ୍କର ଭକ୍ତ ପ୍ରହ୍ଲାଦଙ୍କୁ ଇନ୍ଦ୍ରପଦ ଦେଇଥିଲେ। ଓହୋ, ତ୍ରେତୟା ଯୁଗରେ ରାମ ଅବତାର, ପିତା ସତ୍ୟ ଗଲ ବନ, ହେ ହରି ପିତା ସତ୍ୟ ଗଲ ବନ। ଆରେ ଲଙ୍କାରେ ରାବଣ ବଧିଲ ଆପଣ ନାରାୟଣ, ନାରାୟଣ ହେ। ହରି ରାଜା କଲ ବିଭୀଷଣ ନାରାୟଣ ହେ। ତ୍ରେତୟା ଯୁଗରେ ଭଗବାନ ରାମ ଅବତାର ଜନ୍ମ ଗ୍ରହଣ କରିଥିଲେ। ଲଙ୍କାର ରାବଣକୁ ବଧ କରିଥିଲେ। ବିଭୀଷଣଙ୍କ ଲଙ୍କାଗଡ଼ର ରାଜା କରିଥିଲେ। ସତ୍ୟ ଗଲା, ତ୍ରେତୟା ଗଲା ବାବୁ। ବର୍ତ୍ତମାନ ଆସିଗଲା ଦ୍ୱାପର ଯୁଗ। ଓହୋ, ଦ୍ୱାପର ଯୁଗରେ କାହ୍ନା ଅବତାର, ମୋହିଲ ଗୋପୀଙ୍କର ମନ। ହେ ହରି ମୋହିଲ ଗୋପୀଙ୍କର ମନ। ଆରେ କଂସକୁ ବିନାଶି ଭୁବର ଉଦ୍ଭାସି ନାରାୟଣ, ନାରାୟଣ ହେ। ହରି ରାଜା କଲ ଉଗ୍ରସେନ ନାରାୟଣ ହେ। ସଖା, ଦ୍ୱାପର ଯୁଗରେ କୃଷ୍ଣ ଅବତାରେ କଂସର ବନ୍ଦୀ ଗୃହରେ ଜନ୍ମଗ୍ରହଣ କରିଥିଲେ। ଆଚ୍ଛା, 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 ଆଚ୍ଛା। କଂସକୁ ବିନାଶ କରିଥିଲେ। ତାଙ୍କର ଭକ୍ତ ଉଗ୍ରସେନଙ୍କୁ ରାଜା କରିଥିଲେ। କରିଥିଲେ। ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ଗଲା। ବର୍ତ୍ତମାନ ଆସିଗଲା କଲି। ବର୍ତ୍ତମାନ ଆସିଗଲା କଲି। ଯେନ୍ଟା ଚଲୁଛେ। ଓହୋ, ଏ କଳି ଯୁଗରେ ବୁଧ ଅବତାର, ଭକ୍ତ ସଙ୍ଗେ ହେଲ ସଙ୍ଗ। ହେ ହରି ଭକ୍ତ ସଙ୍ଗେ ହେଲ ସଙ୍ଗ। ଆର୍ ଜୟ ଦେବ ବୋଲେ ନାମ ସଂକୀର୍ତ୍ତନ୍ୟ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି ବସ୍ତ୍ରମାନ କଲ ରଙ୍ଗ ଦୀନବନ୍ଧୁ ହେ। ସଖା, କଲିଯୁଗରେ ଭଗବାନ ପଥର ପାଲଟି ଯାଇଛନ୍, ମୌନ ଅବତାରେ ଅଛନ୍। ମାନଲେ ଲିଙ୍ଗ? ନାଇଁ ମାନଲେ ପଥର ବଏଲା। ନାଇଁ ମାନଲେ ପଥର। ବେଶ, ବେଶ। ମୁଇଁ ଗୁଟେ କଥା ଭାବୁଛେଁ। କାଣା? ମର୍ତ୍ତ୍ୟ ମଣ୍ଡଳେ ଦେହ ବହି। ଦେବତା ହେଲେ ବି ମରଇ ବଏଲା ବିଲା। ଦେବତା ହେଲେ ବି ମରଇ। ମରଇ। ବୋଇଲେ ଦେବତା ମହାପୁରୁଷ ସବୁ ମରି ଯାଇଛନ୍ କେଁ? ସବୁବେଲେ ତୋରା ସେ ସିଟି ବାଜୁଥିଲେ ନା କାବୁ? ଇ ଦେବତା ମହାପୁରୁଷ ବି ମରିଗଲେ ଦୁନିଆ ଚଲବା? ଠିକ କହୁଛ। କେତେବେଲେ ନାଇଁ ଚଲେ ପିଲା, ଅବରେର ରଖିଛୁ ଗାଁରେ ବୁଆ ମା। ସଖା। ତ ଗୁଟେ କଥା, ଏହି ସ୍ତମ୍ଭରେ ଦେଲେ ମନ। ଏହି ସ୍ତମ୍ଭରେ ଭଗବାନ। ଏହି ସ୍ତମ୍ଭରେ ଭଗବାନ। ସକଳ କର୍ମ କରୁଥିବ। ମନର ସୂତ୍ର ନ ଛାଡ଼ିବ ବଏଲା। ମନର ସୂତ୍ର ନ ଛାଡ଼ିବ। ବ୍ୟାଟେରୀ ଚାର୍ଜ ଉତରି ଗଲେ କାଁ କରବୁ? ହଁ, ହଁ। ସଖା, ସେଥିଲାଗି କହିଛେ ପଦ। ନାହଂ ତିଷ୍ଠାମି ବୈକୁଣ୍ଠେ ଯୋଗିନୋ ହୃଦୟେ ନ ଚ। ମଦ୍ଭକ୍ତା ଯତ୍ର ଗାୟନ୍ତି ତତ୍ର ତିଷ୍ଠାମି ନାରଦ। ଆଚ୍ଛା, ଆଚ୍ଛା। ଶ୍ରୀକୃଷ୍ଣ ଭଗବାନ ଉଦ୍ଧବଙ୍କୁ କହିଥିଲେ, କାଁ ବୋଲିଥିଲେ? ନାହଂ ତିଷ୍ଠାମି ବୈକୁଣ୍ଠେ। ହଁ, ହଁ। ମୁଁ ବୈକୁଣ୍ଠପୁରରେ ନଥାଏ। ନଥାଏ। ଯୋଗିନାଂ ହୃଦୟେ ନ ଚ। ହଁ, ହଁ। କି ଯୋଗୀମାନଙ୍କର ହୃଦୟରେ ନଥାଏ। ନଥାଏ। ମଦ୍ଭକ୍ତା ଯତ୍ର ଗାୟନ୍ତି। ବେଶ। ମୋର ଭକ୍ତ ଯେଉଁ ଜାଗାରେ ମୋର ନାମ ଗାଉଥିସି, ବେଶ। ତତ୍ର ତିଷ୍ଠାମି ନାରଦ। ହଁ, ହଁ। ନାରଦ ଯେପରି ଆବିର୍ଭାବ ହେସି, ହଁ, ହଁ। ମୋର ଭକ୍ତ ଯେଉଁ ଜାଗାରେ ମୋର ନାମ ଗାଉଥିସି, ସେହି ଜାଗାରେ ମଧ୍ୟ ମୁଇଁ ଆବିର୍ଭାବ ହୋଇଥିସି ବୋଲି କହୁଛନ୍। ହୋଇଥିସି ବୋଇଲି। ନାବ ବିନା ଯେହୁ ସମୁଦ୍ର ପଶଇ ଲଭଇ ଘୋର ବିପଦ। ବେଶ। ସଂସାର ସାଗର ତରିବାକୁ ହେଲେ ଏକମାତ୍ର ସ୍ୱାମୀ ପାଦ। ସ୍ୱାମୀ ପାଦ ବୋଇଲା ରେ ବୁଆ, ସ୍ୱାମୀ ବୋଇଲା କାଁ ଘରର ମୁନୁଷ ଭାବୁଛୁ କାଁ? ଆଁ? ଘରର ମୁନୁଷକେ ସ୍ୱାମୀ ବୋଲଛୁ? ସ୍ୱାମୀ ବୋଇଲେ କାଣା କହ ତ? ଏ ବୁଆ, ହେଟା ବି ତୁଇ ନାଇଁ ଜାନବା। ନାଇଁ, ମୁଇଁ ତମକୁ ପଚରୁଛେ। ହେ ଭଗବାନ ରେ ବୁଆ, ହେନ୍ତା ସତା। ହଁ, ହଁ। ସ୍ୱାମୀ ବୋଇଲେ ଯେ ଭଗବାନ, ହଁ, ସେଇ ଭଗବାନଙ୍କ ଚରଣାରବିନ୍ଦରେ ମନ, ଧ୍ୟାନ, ଭାବ, ଭକ୍ତି ଟିକେ ଲଗେଇ ଦେଇକରି ଯିବାକୁ ପଡବା। ତ ତୁମେ ବୋଇଲେ ଏଇଟା କଲି ଯୁଗ। ବେଶ, ବେଶ, କଲିକେ ତାର ଅର୍ଥ ହେଲା ଟିକେ ଯୁଗ। କଲି ଯୁଗ। କଲିକେ ତାର ମାନେ ଏ କାରେ କଲି ଯୁଗର ମଣିଷ, କଲିକେ ଟିକେ ଯୁଗ। କଲିକେ ଯୁଗ। ଯୁଗ। ଯଦି କଲିକେ ଯୁଗି କରି ଚଲମା, ଆର୍ 8 ଦିନ ଅତକା ବାଞ୍ଚମା। 2-4 ବରଷ ଅଧିକା ବଞ୍ଚମା। ଆର୍ ଯଦି ସେ କଲିକେ ନାଇଁ ଯୁଗମା, 4 ବରଷ ବାଞ୍ଚବାରଟା 2 ବର୍ଷ ଶେଷ। ଠିକ କହୁଛ ସଖା। ବୋଇଲେ ସେଇ ମନ ଧ୍ୟାନ ଟିକେ ଦେଇଦେବାକେ ପଡବା। ହଏ। ଆରେ କାଳିଆ କାଳିଆ ବୋଲି କେତେ ଦୂର ଡାକୁଛେ, ମନର କଥା ଗୁଟେ ମୋର ଶୁନ ବୋଲି କହୁଛେ। ହରି ତୋର ମନ୍ଦିରେ ଆସି ମୁଇଁ ଭିକ୍ ମାଗୁଛେ। କାଲିଆ କାଲିଆ ବୋଲି କେତେ ଦୂର ଡାକୁଛେ, ମନର କଥା ଗୁଟେ ମୋର ଶୁନ ବୋଲି କହୁଛେ। ହରି ତୋର ମନ୍ଦିରେ ଆସି ମୁଇଁ ଭିକ୍ ମାଗୁଛେ, ହରି ତୋର ଦୁଆରେ ଆସି ମୁଇଁ ଭିକ୍ ମାଗୁଛେ। ସଖା ହୋ, ଶୁନବେ ତ? ମୁହଁକେ ମୁହଁ, ମୁହଁକେ ମୁହଁ ହେଲେ ନା। ସତ୍ୟ ବଲବେ। ଅଟୋମେଟିକ ଦବ ଦବେଇ ଯିବା। ସଖା, ଆରେ ଶବରୀ ଅଇଁଠା, ସ୍ତ୍ରୀ ବେଶ୍ୟା ଗୋଇଠା ଖାଇଛ ହେ ଭଗବାନ। ହେ ବନ୍ଧୁ ବୋଲି କରି ବନ୍ଧୁ ମହାନ୍ତିଙ୍କୁ ଭୋଗ ଥାଳି କଲ ଦାନ। ଶବରୀ ଅଇଁଠା, ସ୍ତ୍ରୀ ବେଶ୍ୟା ଗୋଇଠା ଖାଇଛ ହେ ଭଗବାନ। ହେ ବନ୍ଧୁ ବୋଲି କରି ବନ୍ଧୁ ମହାନ୍ତିଙ୍କୁ ଭୋଗ ଥାଳି କଲ ଦାନ। ମୋର ବେଲକେ କେନ୍ତା ହରି ନାଇଁ ଆଉଛ ନୌକା ଧରି, ମୋର ବେଲକେ କେନ୍ତା ହରି ହୋ ନାଇଁ ଆଉଛ ନୌକା ଧରି, ନଈ ଭାସି ଯାଉଛେ। ହରି ତୋର ମନ୍ଦିରେ ଆସି ମୁଇଁ ଭିକି ମାଗୁଛେ, ହରି ତୋର ଦୁଆରେ ଆସି ମୁଇଁ ଭିକି ମାଗୁଛେ। ହୋ, ଶୁନୁଛନ୍ କି ନାଇଁ? ମୁଖେ ମୁଖେ ମୁହେଁ ନ ବାବା, ଉଗୁ ମୁଖେ ହେନେ ଚୋକ୍ ଛାଡ଼ି ଦେବେ। ବୋଇଲେ ଧୀର ପାଣି ପଥର କାଟେ। ହରବର ହେଲେ ଆଣ୍ଠୁ ଗୋଡ଼ ଫାଟେ। ଠିକ୍ କହୁଛ। ଆରେ କର୍ଣ୍ଣରେ କୁଣ୍ଡାଲ ବାହାରେ ବାହାଟି ହସ୍ତରେ ଧରି ବଇସି। ଆରେ ମଦନ ମୋହନ ରୂପକୁ ଦେଖିନା ମୀରାବାଇ ଗଲା ରସି। କର୍ଣ୍ଣରେ କୁଣ୍ଡାଲ ବାହାରେ ବାହାଟି ହସ୍ତରେ ଧରି ବଇସି। ଆରେ ମଦନ ମୋହନ ରୂପକୁ ଦେଖିନା ମୀରାବାଇ ଗଲା ରସି। ଆହେ ପ୍ରଭୁ ରଙ୍ଗା ଅଧର, ନରେନ୍ଦ୍ରକେ ସୁଦୟ କର। ଆହେ ପ୍ରଭୁ ରଙ୍ଗା ଅଧର ହୋ, ନରେନ୍ଦ୍ରକେ ସୁଦୟ କର, ତୁମର ପାଦ ପଡୁଛେ। ହରି ତୋର ମନ୍ଦିରେ ଆସି ମୁଇଁ ଭିକ୍ ମାଗୁଛେ। ହରି ତୋର ଦୁଆରେ ଆସି ମୁଇଁ ଭିକ୍ ମାଗୁଛେ। ସଖା, ଏନ୍ତା କରି 7 ଦିନ ସାତରାତ ଡାକଲେ ବି ନାଇଁ ଶୁନ। କେନ୍ତା କର୍ମା? ଏ ବୁଆ, ମନ୍ଦିରକେ ଆଇଛ। ହଁ। ଏକ ମନ, ଏକ ଧ୍ୟାନ ଟିକେ ଲଗେଇକି ଡାକ। ଆର୍ କେନ୍ତା କରି ସେ ଡାକୁଛେ? ଏ ବୁଆ, ତୋର ମନ ଥିବା ପାଖେ ଆର୍ ତୁଇ ମୁଡ଼ିଆ ମାରୁଥିବୁ ଲାଖେ। କେତେବେଲେ ନି ଶୁନନ୍ ବିଲା। ସତେ ବୋଲବେ। ବୋଇଲେ ଆଗକେ ଗତି କର୍ମା। ବ୍ୟାଟେରୀ ଚାର୍ଜ ଉତରି ଗଲେ ଫେଲ୍। ଆଗକେ ଗତି କର୍ମା ସଖା। ସଖା ହୋ। ହରି ହେ ଦ୍ୱାପର ଯୁଗର ଶୁଣ ବିଧାନ। ହେ ମୁଇଁ ମଥୁରା ନଗରେ ହେଲି ଜନମ। ଦ୍ୱାପର ଯୁଗର ଶୁଣ ବିଧାନ, ହେ ମୁଇଁ ମଥୁରା ନଗରେ ହେଲି ଜନମ। ହେ ଦେବତାଙ୍କର କଷ୍ଟ ନାଶିବା ପାଇଁ, ହେ ଦେବତାଙ୍କର କଷ୍ଟ ନାଶିବା ପାଇଁ, ଆର୍ ବିଷ୍ଣୁ ବୈକୁଣ୍ଠରୁ ଛନ୍ତି ପଠାଇ, ତାଙ୍କର ଆଦେଶ ପାଲିବି। ଆରେ ମୁଇଁ ଦୁଷ୍ଟକୁ ଦଳିବି, ସନ୍ଥକୁ ପାଲିବି, ସୁଜ୍ଞଜନ, ସୁଜ୍ଞଜନ ହୋ। ମୁକ୍ତ ଧରଣୀ ଶାନ୍ତି କରିବି, ସୁଜ୍ଞଜନ ହୋ। ସଖା, ଦୁଷ୍ଟକୁ ଦଳନ କରବାର ଲାଗି, ସନ୍ଥକୁ ପାଳନ କରବାର ଲାଗି ଭଗବାନ ମର୍ତ୍ତ୍ୟମଣ୍ଡଳେ ଅବତାର ହେଇଛନ୍। ଆଚ୍ଛା, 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 ଆଚ୍ଛା। କିପରି ଭାବରେ? କିପରି ଭାବରେ ହେଲେ? ଆରେ କେତେ କଷ୍ଟେ ମୋର ମା ଦେବକୀ। ହେ ମତେ ଗର୍ଭେ ଧରିଲା, ମତେ ଜନମ କଲା ଗୋ। କେତେ କଷ୍ଟେ ମୋର ମା ଦେବକୀ। ସଖା ହୋ, ହେ ମତେ ଗର୍ଭେ ଧରିଲା, ମତେ ଜନମ କଲା ଗୋ। କେତେ କଷ୍ଟେ ମୋର ମା ଦେବକୀ। ଏକ୍ଚୁଆଲି ତାମାନେ କଦମ ତାମାନେ ଭଗବାନ କେନ୍ ମନ୍ତ୍ର ତାମାନେ ମାରିଥିଲେ ଆଶ୍ଚର୍ଯ୍ୟ। ଠିକ୍ ଅଛେ ଆଜ୍ଞା। ସଖା, ହେ କେତେ କଷ୍ଟେ ମୋର ମା ଦେବକୀ। ହେ ଏ ମତେ ଗର୍ଭେ ଧରିଲା, ମତେ ଜନମ କଲା ଗୋ, କେତେ କଷ୍ଟେ ମୋର୍ ମା ଦେବକୀ। 5 ମାସ ଗର୍ଭ ମା ତାଙ୍କୁ ହୁଅନ୍ତେ, 5 ମାସ ଗର୍ଭ ମା ତାଙ୍କୁ ହୁଅନ୍ତେ, ମୋର୍ ମା ତାଙ୍କୁ ହୁଅନ୍ତେ। ସଖା, ଡଗର ଯାଇ କଂସକୁ କହିଲା ଗୋ, କେତେ କଷ୍ଟେ ମୋର୍ ମା ଦେବକୀ। ହେ ମତେ ଗର୍ଭ ଧରିଲା, ମତେ ଜନମ କଲା ଗୋ, କେତେ ଦୁଃଖେ ମୋର୍ ମା ଦେବକୀ। ସଖା, କେତେ କଷ୍ଟରେ ଯଦି ଗୁଟେ ମା ଗୁଟେ ପୁଅ କି ଗୁଟେ ଝିଅ ଜନ୍ମ କରିଥିସି, କରୁଛେ। ସେ ମା ହିଁ ପ୍ରସବ ବେଦନା, ଗର୍ଭର ଯନ୍ତ୍ରଣା, ଆଚ୍ଛା, ଆଚ୍ଛା, ଆଚ୍ଛା। ସେ ମା ହିଁ ଏକା ଜାନି ପାରସି। ଜାନି ପାରବା, ସତ୍ କଥା। ସଖା, 5 ମାସ ଗର୍ଭ ମା ତାଙ୍କୁ ହୁଅନ୍ତେ, ଡଗର ଯାଇ କଂସକୁ କହିଲା। କାଁ ବୋଲୁଛେ? ଯେତେବେଲେ ଦେବକୀର ଗର୍ଭକେ 5 ମାସ ହେଇଗଲା, ଡଗର ଯାଇକରି କଂସକେ କହୁଛେ। କାଁ ବୋଲୁଛେ? ମହାରାଜ, ହଜୁର, ଦେବକୀର ଗର୍ଭକେ 5 ମାସ ହେଇଗଲାନ। ହେଇଗଲାନ। ତୁମେ ସତର୍କ ହେଇକରି ରହ, ହୁସିଆରରେ ରହ। ଛଅ ଛଅଟା ତ ମାରିଦେଲ। ଇତାକେ ଯଦି ନାଇଁ ମାରି ପାରଲ, ତମକୁ ହିଁ ବିନାଶ କରି ମାରିଦେବା। ତ କଂସ କେନ୍ତା କରୁଛେ? କେନ୍ତା କରୁଛେ? ଆରେ ଡଗର ମୁଖରୁ ବାରତା ପାଇ, କଂସ ରାଜା ମନେ ମନେ ଭାଲଇ, କଂସ ରାଜା ମନେ ମନେ ଭାଲଇ। ଡଗର ମୁଖରୁ ବାରତା ପାଇ, କଂସ ରାଜା ମନେ ମନେ ଭାଲଇ, କଂସ ରାଜା ମନେ ମନେ ଭାଲଇ। କି ବୁଦ୍ଧି କରିବି, କେମନ୍ତେ ବଞ୍ଚିବି, କି ବୁଦ୍ଧି କରିବି, କେମନ୍ତେ ବଞ୍ଚିବି, ମୁଇଁ କେମନ୍ତେ ବଞ୍ଚିବି। କଂସ ମହାରାଜ କନଫ୍ୟୁଜରେ ପଡ଼ିଗଲାନ। ଆରେ ମାରି ପାରମି କି ନାଇଁ ମାରି ପାରେ? ହେଲେ ମତେ ମାରିଦେବା। କି ମତେ ମାରିଦେବା ବୋଲିକରି ତାର ବୁଦ୍ଧି ଆର୍ ନାଇଁ ଦିଶବାର। ଆଚ୍ଛା, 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 ଆଚ୍ଛା। ଆରେ କି ବୁଦ୍ଧି କରିବି, କେମନ୍ତେ ବଞ୍ଚିବି, କି ବୁଦ୍ଧି କରିବି, କେମନ୍ତେ ବଞ୍ଚିବି, ମୁଇଁ କେମନ୍ତେ ବଞ୍ଚିବି। ଆରେ ଦେବକୀର ଗର୍ଭ ଭଗାରି ହେଲା ରେ, କେତେ କଷ୍ଟେ ମୋର୍ ମା ଦେବକୀ। ଏ ମତେ ଗର୍ଭ ଧରିଲା, ମତେ ଜନମ କଲା ଗୋ, କେତେ ଦୁଃଖେ ମୋର୍ ମା ଦେବକୀ। ସଖା, ଇଆଡ଼େ ଯେ ମାସ ବଢ଼ି ବଢ଼ି ଯାଉଛେ, ଯେତେବେଲେ ଜନ୍ମ ହେବାର ସମୟ ହେଇଗଲା, କେତେ ମାସେ ଜନ୍ମ ହେଲେ ଭଗବାନ? କେତେ ମାସ ହେଲେ? ଆରେ 8 ମାସ ହେଲା ସମ୍ପୂର୍ଣ୍ଣ। ବନ୍ଦୀ ଘରେ ହେଲି ଜନମ ମୁଇଁ, ମାମୁଁ ଘରେ ମୋର ହେଲି ଜନମ। ଛୁଆ ତମେ ବନ୍ଦୀ ଘରେ ଜନମ ହେଲ। ହଁ, ହଁ। ଫେର୍ ମାମୁଁ ଘରେ ଜନମ ହେଲ। ହଏ, ହଏ। ବୋଲେ ପିଲା, ହଁ। ତୋର ମା ତ ସେ ଛତୁଆ ଗୁଣ୍ଡ ନାଇଁ ପାଇଥିବା। ପହେଲେ ହେତେବେଲେକେ ଇ ଯୋଜନା ଥିଲା ଭାଲେ? ତୋର ମା ଅଣ୍ଡା ଗଲେ ନି ପାଇଥିବା। ହଏ ଯେ, ହେତେବେଲେ ଇ ଯୋଜନା ମାନେ ଥିଲା କେଁ? ନି ଥାଇ। ଥିଲା। ହେତି ଲାଗି ତୁଇ ବୁଠି ହେଇଯାଉଛୁ ରେ ବା। ତୁମେ ହେତି ଲାଗି ଡେଙ୍ଗ ହେଇଛ, ଖାଇଛ ଯେ ନାଇଁ? ହଁ, ଅଣ୍ଡା ଖାଉଛୁ ଆମେ, ଛତୁଆ। ହେତି ଲାଗି ତୁମର ପିଣ୍ଡ ବି ଠିକ୍ ଅଛେ। ଦେଖ, ପିଣ୍ଡ ଦେଖ, ତୁଇ ହେତି ଲାଗି ବୁଠି ହେଇଯାଉଛୁ, ତୋର ମା ସଖା। ଅଣ୍ଡା ବି ନାଇଁ ପାଇ। 8 ମାସ ହେଲା ସମ୍ପୂର୍ଣ୍ଣ, ବନ୍ଦୀ ଘରେ ହେଲି ଜନମ, ମୁଇଁ ମାମୁଁ ଘରେ ମୋର ହେଲି ଜନମ। ବୋଇଲେ ତୁଇ ମାମୁଁ ଆଡ଼ର ଛୁଆ କାଁ ବୋ? ହରେ ମାମୁଁ ଘର ନା, ମୋର ମାମୁଁ ମୋର ମା ବାପାକେ ବାନ୍ଧିକରି ରଖିଥିଲା, ବନ୍ଦୀ ଗୃହରେ ରଖିଥିଲା। ବୋଇଲେ ତୁଇ ସେନେ ଜନମ ହେଲୁ। ହେତି ଲାଗି ତ କାକା ମାନେ ଆଜିକାଲି ଖିଜାସନ୍। କାଁ ବୋଲସନ୍? ମାମୁଁ ମାନଙ୍କର ନାଁ ଧରିକରି ଦେଖିବୁ ତ। ଅମକାର ଛୁଆ ବୋଲ, ମାମୁଁ ଆଡ଼ର ଛୁଆ ବୋଲ। ବେଶ, ବେଶ ବାବୁ। ତୁଇ ବୋଇଲେ ତୋର ମାମୁଁ ଘରଟା ଅଧା ଲାଗିଥିବା ନା। ସଖା, ଆରେ 8 ମାସ ହେଲା ସମ୍ପୂର୍ଣ୍ଣ, ବନ୍ଦୀ ଘରେ ହେଲି ଜନମ, ମୁଇଁ ମାମୁଁ ଘରେ ମୋର ହେଲି ଜନମ। ତମ୍ବାଖ ପରାରେ ଗୁପ୍ତ ବସୁଦେବ, ତମ୍ବାଖ ପରାରେ ଗୁପ୍ତ ବସୁଦେବ ରେ, ଗୁପ୍ତ ବସୁଦେବ। କେନ୍ତା କଲେ ମୋର୍ ବାପା? କେନ୍ତା କଲେ? କଂସ ଯଦି ସୁର୍ ପାଇଗଲେ ମାରିଦେବା ବେଲିଆର। ଆରେ ଗୋପପୁରେ ମତେ ଛାଡ଼ି ଆସିଲା ଗୋ, କେତେ କଷ୍ଟେ ମୋର୍ ମା ଦେବକୀ। ଗର୍ଭେ ଧରିଲା ମତେ ଜନମ କଲା ଗୋ, କେତେ ଦୁଃଖେ ମୋର୍ ମା ଦେବକୀ। ସଖା, ଯେତେବେଲେ ଦେବକୀର ଗର୍ଭକେ 8 ମାସ ପୁରିଗଲା, ହଁ, ହଁ। ଭଗବାନ ବନ୍ଦୀ ଗୃହରେ ଜନ୍ମଗ୍ରହଣ ହେଲେ। ଆଚ୍ଛା, ଆଚ୍ଛା। ସଙ୍ଗେ ସଙ୍ଗେ ବସୁଦେବ ତମ୍ବା ପାତ୍ର ଆନଲେ। ହଁ। ସେ ତମ୍ବା ପାତ୍ରରେ ଭଗବାନକୁ ଧୋଇଲେ, ହଁ। ଗୋପପୁରେ ନେଇକରି ଥୋଇଦେଲେ, ହଁ। ବିଜୁଳି କନ୍ୟାକେ ଧରିକରି ପଲେଇ ଆଇଲେ। ଯେନ୍ ଦୁଷ୍ଟକେ ଦଳନ କରବାର ଲାଗି, ହଁ, ହଁ। ସନ୍ଥକୁ ପାଳନ କରବାର ଲାଗି ଅବତୀର୍ଣ୍ଣ ହେଇଲେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ଗୋପରେ ରହିଲି 8 ବରଷ। ଅଷ୍ଟମଲ୍ଲ କଲି ବିନାଶ ମୁଇଁ, ଅଷ୍ଟମଲ୍ଲ କରିଲି ଧ୍ୱଂସ। ଆରେ ଗୋପରେ ରହିଲି 8 ବରଷ। ଅଷ୍ଟମଲ୍ଲ କଲି ବିନାଶ ମୁଇଁ, ଅଷ୍ଟମଲ୍ଲ କରିଲି ଧ୍ୱଂସ। ଚାଣ୍ଡାଳ ଲେଖଇ ଗୁରୁ ପାଦ ଧ୍ୟାଇ, ଚାଣ୍ଡାଳ ଲେଖଇ ଗୁରୁ ପାଦ ଧ୍ୟାଇ ରେ, ଗୁରୁ ପାଦ ଧ୍ୟାଇ। ଧନ୍ୟ ଧନ୍ୟ ସେ ଚାଣ୍ଡାଳ ଗୁରୁ। ଆରେ ମାତା ପିତା ପାଦ ଶରଣ ଗଲା ଗୋ, କେତେ କଷ୍ଟେ ମୋର୍ ମା ଦେବକୀ। ମତେ ଗର୍ଭ ଧରିଲା, ମତେ ଜନମ କଲା ଗୋ, କେତେ କଷ୍ଟେ ମୋର୍ ମା ଦେବକୀ। ହରି ହେ ଜୟ ନଳିନୀ କ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ହେ ଜୟ ଶ୍ରୀକୃଷ୍ଣ ଜୟ ଦାମୋଦର। ଆର୍ ଜୟ ଘନଶ୍ୟାମ ନନ୍ଦ କୁମାର ତବ ପାଦେ ରହୁ ଚିତ୍ତ। ନିଶ୍ଚିନ୍ତରେ ରହୁ, ଏହି ଯଜ୍ଞ ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ହରି କହିବି ତବ ଚରିତ୍ର ଦୀନବନ୍ଧୁ ହେ। ସଖା, ସଖା ହୋ, ହରି ହେ ଶୁକଦେବଙ୍କୁ ପରୀକ୍ଷିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବଛି। ହେ ରାଧିକା ସହିତେ ପ୍ରଥମ କେଳି, ହେ ରାଧିକା ସହିତେ ପ୍ରଥମ କେଳି। ଆର୍ ମତେ ବୁଝାଇ କହିବୁ ସଙ୍କୁଳି, ଶୁଣି ଶୁକ କୃତ୍ୟ କୃତ୍ୟ। ଧନ୍ୟ ନରସାଇଁ ଶୁଣ ମନ ଦେଇ, ନରସାଇଁ, ନରସାଇଁ ହେ। ଆଜି କହିବି କୃଷ୍ଣ ଚରିତ୍ର ନରସାଇଁ ହେ। ସଖା, କହିବି କୃଷ୍ଣ ଚରିତ୍ର ବୋଇଲେ ନାଇଁ ହେଇପାରେ। ଆରେ ପିଲା, ଅଲବତ କହେବାକେ ପଡ଼ବା। କେନ୍ତା କଲେ ଯାକର ହେବା? କହେବାକେ ପଡ଼ବା। ଏମିତ ଭକ୍ତ ଜନ ପ୍ରାଣ ହିତେ। ଏମିତ ଭକ୍ତ ଜନ ପ୍ରାଣ ହିତେ। ଲଗାଇ ଦେ ଗାଡ଼ିକେ ଗେରେ। ଏ ମୋର ଜନମ ମର୍ତ୍ତ୍ୟେ, ମୋର ଜନମ ମର୍ତ୍ତ୍ୟେ। ହେମିତ ଭକ୍ତ ଜନ ପ୍ରାଣ ହିତେ। ହେମିତ ଭକ୍ତ ଜନ ପ୍ରାଣ ହିତେ। ଏ ମୋର ଜନମ ମର୍ତ୍ତ୍ୟେ, ମୋର ଜନମ ମର୍ତ୍ତ୍ୟେ। ମୁଇଁ ଭକ୍ତ ଜନ ପ୍ରାଣ ହିତେ। ଭକତି ଭାବରେ ଅର୍ଜୁନ ବାନ୍ଧିଲା। ଭକତି ଭାବରେ ଅର୍ଜୁନ ବାନ୍ଧିଲା ରେ, ଅର୍ଜୁନ ବାନ୍ଧିଲା। ସଖା, ଅର୍ଜୁନର ଭକ୍ତି ଯେତେ ବି ଥାଉ, ଭଗବାନଙ୍କୁ ବନ୍ଧନ କରିକି ରଖି ପକେଇଥିଲେ। ଥିଲା। ତ ସେଥିଲାଗି ବୋଲିକରି ଭଗବାନ କେନ୍ତା କରିଥିଲେ? କେନ୍ତା କରିଥିଲେ? ମୁଇଁ ତ ସାରଥି ହେଲି ତା ରଥେ। ମୁଇଁ ତ ସାରଥି ହେଲି ତା ରଥେ। ମୁଇଁ ଭକ୍ତ ଜନ ପ୍ରାଣ ହିତେ। ସଖା, ଭକ୍ତ ଲାଗି ବୋଲିକରି ଭଗବାନ ଅବତାର ହଉଛନ୍। ବେଶ, ବେଶ। ଅନେକ ରୂପ ଧାରଣ କରୁଛନ୍। କରୁଛନ୍। ଆଁ? ହଁ, ହଁ। ଭକତି ଭାବରେ ଅର୍ଜୁନ ବାନ୍ଧିଲା। ବେଶ, ବେଶ। ମୁଇଁ ତ ସାରଥି ହେଲି ତାର ରଥେ। ରଥେ ବୋଇଲି। ମହାଭାରତ ଯୁଦ୍ଧରେ ଅର୍ଜୁନଙ୍କ ରଥରେ ଭଗବାନ ହଏ, ହଏ। ସାରଥି ହୋଇଥିଲେ। ନିଜେ ହଲିଆ ହେଇଥିଲେ ବୋଲ। ସଖା, ଆରେ ପତିତ ଭକତ ସେ ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ବ୍ରହ୍ମା ଶିବ ଯେଉଁ ପାଦ ନ ପାଇଲେ ରେ, ସେ ଧୋଇ ପୋଛିଲା ପାଦ। ପତିତ ଭକତ ସେ ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ବ୍ରହ୍ମା ଶିବ ଯେଉଁ ପାଦ ନ ପାଇଲେ ରେ, ସେ ଧୋଇ ପୋଛିଲା ପାଦ। ଆଣିଲା ଗାମୁଛା ମୋର ପୋଛି ଦେଲା ପାଦ। ଆଣିଲା ଗାମୁଛା ପୋଛି ଦେଲା ପାଦ, ମୋର ପୋଛି ଦେଲା ପାଦ। ସଖା, ମୁଇଁ ତ ଚିରି ଦେଲି ମୋର ହସ୍ତେ, ମୁଇଁ ତ ବେନି ଫାଲ କଲି ହସ୍ତେ, ମୁଇଁ ଭକ୍ତ ଜନ ପ୍ରାଣ ହିତେ। ପତିତ ଭକତ ବିଜ୍ଞାନୀ କୈବର୍ତ୍ତ କଲା ମତେ କେଡ଼େ ଭାବ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ ପାଦକେ ବ୍ରହ୍ମା ଶିବ ନାଇଁ ପାଇ ପାରିଲେ। ହଏ। ତାର ଗୁଟେ ଧେବର ପାଇଗଲା ବାବୁ। ପାଇଗଲା। ତ କେନ୍ତା କଲା? କେନ୍ତା କଲା? ଖନ୍ଦେ ଯେନ୍ ବାବୁ ମୋର ପାଦକେ ଧୋଇଲା ଯେ, ଧୋଇଲା ଯେ ନେନ, ହଁ, ହଁ। ଆର୍ ଖନ୍ଦେ ଯେନ୍ ଗାମୁଛାଟା ପକେଇଥିଲା, ହଁ। ସେ ଗାମୁଛାକେ ଆନିକରି ମୋର ପାଦକେ ପୁଛି ଦେଲା ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତାପରେ ନେଇକି ଡଙ୍ଗାଥି ବସଲା। ହଁ, ହଁ। ସେ ଗାମୁଛାକେ ଭଗବାନ କାଣା କଲେ? କାଣା କଲେ? ଦୁଇ ଫାଲ କରି ଚିରି ଦେଲେ। ଚିରିକିରି ଫିକି ଦେଲେ। ଫିକି ନାଇଁ ଦେଇ। ଏ ବୁଆ, ଚିରାଟା କାଁ କାମ କଲେ ସେ? ତୋର ଗୁଡ଼େ ବାନ୍ଧି ଦେଲେ। କାଁ ହେଲା? ଭଗବାନଙ୍କର ଗୁଡ଼େ ବାନ୍ଧି ଦେଇଥିବେ। ସଖା, ତୁମେ ହେନ୍ତା କେନ୍ତା ବୋଲସ? ଆର୍ କେନ୍ତା କଲେ ସେ? ସେ ଦୁଇ ଫାଲ କାଣା ହେଲା? ହଏ। ଆରେ ଫାଲେକ ଧୀବର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ଶୂନ୍ୟ ଫିଙ୍ଗିଲି। ଫାଲେ ଧୀବରର ମୁଣ୍ଡେ ବାନ୍ଧିଦେଲି, ଆର୍ ଫାଲେ ଉପରକେ ଫିକିଦେଲି। ସେ ଯେ ସେଟା କାଣା ହେଲା ରେ ବା? ସେଟା କାଣା ହେଲା? ହଁ, ହଁ। ସତେ, ଆରେ ବଡ଼ ଦେଉଳର ନୀଳ ଚକ୍ରେ ପତିତ ପାବନ ବାନା କଲି। ଫାଲେକ ଧୀବର ମୁଣ୍ଡରେ ବାନ୍ଧିଲି ରେ, ଫାଲେକ ଶୂନ୍ୟ ଫିଙ୍ଗିଲି। ବଡ଼ ଦେଉଳର ନୀଳ ଚକ୍ରେ ପତିତ ପାବନ ବାନା କଲି। ବିପିନ କହଇ ଭକ୍ତ ଭାବଗ୍ରାହୀ, ବିପିନ କହଇ ଭକ୍ତ ଭାବଗ୍ରାହୀ, ମୁଇଁ ଭକ୍ତ ଭାବଗ୍ରାହୀ। ସଖା, ଆଜି ଦେଖନ୍ତି ସାରା ଜଗତେ, ଆଜି ଦେଖନ୍ତି ସାରା ଜଗତେ, ହେଟା କୈବର୍ତ୍ତର ଗାମୁଛା ସତେ, ମୁଇଁ ଭକ୍ତ ଜନ ପ୍ରାଣ ହିତେ। ସଖା, ଗୁଟେ କଥା, ଆମର ଆଗରୁ ଇନକେ କିଏ କିଏ ଆସିଥିଲେ? ପହେଲା ଆଇଥିଲେ ବାଣୀ। ତାପରେ? ତାପରେ ଆଇଥିଲେ ରାଧା। ଆଚ୍ଛା, ସେମାନେ କାଣା କାଣା କହିକରି ଗଲେ? ତାଙ୍କର ନାଁ ଗାଁ କହିକରି ଯାଇଛନ୍ ବିଲା। ତାଙ୍କର ନାଁ ଆର୍ ଗାଁ କହିକରି ଯାଇଛନ୍? ହଁ, ହଁ। ଆମକୁ ବି କହେବାକେ ପଡ଼ବା। କି ଆବୁଆ ପ୍ରସାଦ ନି ପାଏ ବୋଇଲେ ହଁ କରବି। ଯେ ତୁମେ ମୋର୍ ନାଁ ନାଇଁ ଜାନବାର୍? ତମର ନାଁ କାଣା? ମୋର୍ ନାଁ ହଉଛେ ତ୍ରିନାଥ। ମୋର୍ ଗାଁ ହଉଛେ ଛେଲବାହାଲ, ପୋଷ୍ଟ ଅଗଲାପାଲି, ପଞ୍ଚାୟତ ଯୋଗୀସଡ୍ଡା, ଥାନା ଲୋଇସିଂହା, ଜିଲ୍ଲା ମୋର୍ ବଲାଙ୍ଗୀର। ଏ ମୁଇଁ ତମକେ ଇନା ପଚରାନି ଭାଇ। ନା କହଲ। ଏ ବୁଆ, ଇ ଚାର ଉଲିଆରେ ଭୋଟ ଫଟୁନ ନାନୀ ପଚରାବାର ମୁଇଁ। ବୋଇଲେ କେନ୍ଟା କହେବାକେ ପଡ଼ବା? ବର୍ତ୍ତମାନ ତୋର ସେଟା ଆଧାର କାର୍ଡ। ଆଧାର କାର୍ଡ? ଅରିଜିନାଲଟା ରେ ବା, ଇନରଟା। ଇନରଟା ବୋଲ, ଆଧାର କାର୍ଡ ବି ନାଇଁ, ଇନରଟା ବୋଲ। ହେଟା ନା, ହେଟା। ତ ସେମାନେ ଆଇଥିଲେ ଯେ କାଣା କାଣା କହିକରି ଗଲେ? ରାଧିକା ତିନଟା କହିକରି। ସେମାନେ ଆଇଥିଲେ ଯେ ରାଧିକା ତିନଟା କହିକରି ଯାଇଥିଲେ। ଆର୍ ବି ରାଧା ବେଲେ ଦୁଇଟା ବୁଝେଇକରି ଯାଇଛନ୍। ହଁ, ହଁ, ହଁ। ବୋଇଲେ ଆମେ କାଣା କହେମା? ଆମକୁ ବି ଶ୍ରୀ କୃଷ୍ଣ କହବାକେ ପଡ଼ବା। ନାଇଁ ହେଲେ? ନାଇଁ ହେଲେ ପାନ ମାରୁଛେ ଖଟ ଖସର ଆର୍। ନାଇଁ ହେଲେ କୃଷ୍ଣ ବୋଲ। ହଁ, ହଁ। ଠିକ ଅଛେ ସଖା। ହଁ। ତ ଶ୍ରୀ କୃଷ୍ଣ, ହଁ। ନାଇଁ ହେଲେ କୃଷ୍ଣ। ବେ। କୃଷ୍ଣ ବୋଲି ଦେଲେ ହେଇ ନାଇଁ ପାରେ। ହେଇ ନାଇଁ ପାରେ। ଆରେ ରାଧିକା ତିନଟା ଅକ୍ଷର ଗାଇ ଦେଲେ ହେଇ ନାଇଁ ପାରେ। ହେଇ ନାଇଁ ପାରେ, ବୁଝାବାକେ ପଡ଼ସି ବିଲା। ଆଁ? ତିନଟା ଅକ୍ଷରକେ ନେଇକରି ତିନଟା ପଦ ଗାଇ ଦେଲେ ହେଇ ନାଇଁ ପାରେ ରାଧିକା ବୋଲି କରି। ସଖା, ତ ସେନ୍ତା କୃଷ୍ଣ ବୋଲି ଦେଲେ ବି ନାଇଁ ପାରେ। କୃଷ୍ଣ କେନ୍ତା ବତ୍ର ନାମ ଦେଲେ? କେନ୍ତା ବତ୍ର ଦେଲେ? ଆରେ ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରେ। ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରେ। ଆଚ୍ଛା ରେ! କାଁ ବୋଲି ନାଁ ଦେଲେ? କାଁ ବୋଲି ଦେଲେ? କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି। ମାନେ ତିନ ଥର ଉଚ୍ଚାରଣ କରିଥିଲେ। ହଁ, ହଁ। ଆଚ୍ଛା, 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 ଆଚ୍ଛା। ଥିଲେ ତ୍ରିଦଶ ଦେବତା ପୁରୁଷେ ବିଚାରୀ। ଥିଲେ ତ୍ରିଦଶ ଦେବତା ପୁରୁଷେ ବିଚାରୀ। କୃଷ୍ଣ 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 ବୋଲି। ଛାଡ଼ି ଦେ। ସଖା, ଆରେ ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି। ହଁ। କେନ୍ ମନ୍ତ୍ର କହି ତାମାନେ ଚଘଲେ? କହେ, ଶୁଣ, ଦୂତୀ ଆସୁ, ମୁଇଁ କହିଦେମି, ହେଲା? ନାଇଁ, ଆମେ ମୁଇଁ ତ କହେମି, ଆପଣ ଟିକେ ବସିଥାଉନ୍। ଦୂତୀ ଆସୁନ୍, କେନ୍ ମନ୍ତ୍ର ପଢ଼ିକରି କଦମ୍ବ ବୃକ୍ଷକେ ଚଢ଼ିଥିଲେ, କହେମି ମୁଇଁ, ହେଲା? କିନ୍ତୁ ଦୂତୀ ଆସୁ କହେମି, କ୍ୱେଶ୍ଚନ ଆନ୍ସର ହେବା ତାକର ମୋର। ହେଲା? ସଖା, ଆରେ ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରି। ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରି। କୃଷ୍ଣ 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 ବୋଲି ଥିଲେ ତ୍ରିଦଶ ଦେବତା ପୁରୀ ସେ ବିଚାରେ। ଥିଲେ ତ୍ରିଦଶ ଦେବତା ପୁରୀ ସେ ବିଚାରେ। କୃଷ୍ଣ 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 ବୋଲି। ଯେତେବେଲେ ନନ୍ଦ ରାଜା ଘରନ ଭଗବାନକୁ 21 ଦିନ ହେଇଗଲା, ନନ୍ଦ ରାଜା ଗହ ଗହ ହେଇଗଲେ ଏକୋଇଶିଆ କରବାର୍ ଲାଗି ବାବୁ। ଆଚ୍ଛା, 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 ଆଚ୍ଛା। ସମସ୍ତଙ୍କୁ ନିମନ୍ତ୍ରଣ କଲେ। ହଁ, ହଁ। ସେ ଜାଗାକେ ଗାଗର୍ଭ ମୁନିକେ ମଧ୍ୟ ଡାକିଥିଲେ। ଡାକିଥିଲେ। ଗାଗର୍ଭ ମୁନି ଆସିଥିଲେ ତ ପ୍ରଥମରେ ସେ ଚିନ୍ତାରେ ପଡ଼ି ଯାଇଥିଲେ। ଏ ବୁଆ, କାଥି ଲାଗି ଚିନ୍ତାରେ ପଡ଼ିଗଲେ? ଆରେ ଯେ କି ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା। ବାସ୍। ଇ ତାଙ୍କର ନାଁଟା ମୁଇଁ ଦେମି। ଛାର ଗୁଟେ ମାନବ କିଙ୍କର ସାଙ୍ଗେ ସମାନ। ମୁଇଁ କାଁ ବୋଲି ଇ ମାନଙ୍କର ନାଁଟା ମୁଇଁ କାଁ ବୋଲିକରି ଦେମି ହରି ବୋଲିକରି ଗାଗର୍ଭ ମୁନି ଚିନ୍ତାରେ ପଡ଼ି ଯାଇଥିଲେ। ପଡ଼ି ଯାଇଛନ୍। ଯେତେବେଲେ ଚିନ୍ତାରେ ପଡ଼ିଗଲେ, ଆକାଶରେ ଶୂନ୍ୟବାଣୀ ହେଇଥିଲା ବାବୁ। ଆଚ୍ଛା, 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 ଆଚ୍ଛା। ହେ ଗାଗର୍ଭ ମୁନି, ତୁମେ କାହିଁକି ଚିନ୍ତା କରୁଛ? ବେଶ, ବେଶ। ଆମେ ଗୁଟେ ଗୁଟେ ଅକ୍ଷର ହେମୁ ବୋଇଲେ ତୁମେ ନାମ ଦେବ ବୋଇଲେ ବାବୁ। ଦେବ ବୋଇଲେ। ଆର୍ କାଁ ବୋଲିକରି କହିଲେ? କହିଲେ। ସେ ଅକ୍ଷର ମାନେ କିଏ କିଏ ହେଇଥିଲେ ଯେ କୃଷ୍ଣ ବୋଲିକରି ନାମ ଦେଲେ? ବେଶ, ବେଶ। କେତେଟା ଅକ୍ଷରକେ ନେଇକରି କୃଷ୍ଣ ହେଇଛେ? କେତେଟା? ନାରଦ ପଞ୍ଚରାତ୍ରରେ ପ୍ରମାଣ ଅଛେ। କାଁ ବୋଲି? କକାର ମୁଖଚନ୍ଦ୍ର, ଏକ। ଋକାର ନେତ୍ରମଣ୍ଡଳ, ଦୁଇ। ସକାର ବାହୁ ଯୁଗଳ, ତିନି। ଣକାର ପାଦମେବତେ। ଚାର। କ, ଋ, ଷ, ଅଣ। ଅଣ। ଚାରଟା ଅକ୍ଷରକେ ନେଇକରି କୃଷ୍ଣ ବୋଲିକରି ବର୍ଣ୍ଣନା ହେଇଛେ। ବର୍ଣ୍ଣନାଟା ହେଇଛେ, ଆଚ୍ଛା, ଆଚ୍ଛା। ତ ସେ କ ଅକ୍ଷରଟା କିଏ, ଋ ଅକ୍ଷରଟା କିଏ, ଷ ଅକ୍ଷରଟା କିଏ, ଅଣ ଅକ୍ଷରଟା କିଏ ହେଲେ ଯେ କୃଷ୍ଣ ବୋଲିକରି ଗାଗର୍ଭ ମୁନି ନାମ ଦେଲେ? ସଖା, ଆରେ କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। ହେ କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। ଆର୍ ଋ ଅକ୍ଷର ଗୋଟିକ ଯେ ଅନନ୍ତ ବୋଧକ। କ ଅକ୍ଷର ଗୋଟିଏ ହେଲେ ବ୍ରହ୍ମାଙ୍କ ବାଚକ, ଋ ଅକ୍ଷର ହେଲେ ଅନନ୍ତ ବୋଧକ। ବାବୁ, ଆରେ ଷ ଅକ୍ଷର ଗୋଟିକ ଯେ ସେ ତ୍ରିଲୋଚନ। ଆରେ ଅଣ ଅକ୍ଷରଟି ବାବୁ ହୋଇଛନ୍ତି ଧର୍ମ। କ ଅକ୍ଷର ବ୍ରହ୍ମା ହେଲେ, ଋ ଅକ୍ଷର ଅନନ୍ତ ଦେବ ହେଲେ, ଷ ଅକ୍ଷର ଦେବଦେବ ମହାଦେବ ହେଲେ, ଅଣ ଅକ୍ଷର ବାବୁ ସେ ଧର୍ମ ନିରଞ୍ଜନ ହେଲେ। ହଁ, ହଁ। କ ଋ ଷ ଣ, ଯେତେବେଲେ ଚାରଟା ଅକ୍ଷର ହେଇଗଲେ ବାବୁ, ଏ ଚାରି ଅକ୍ଷର ବାବୁ ଯୁକ୍ତ କରିଦେଲେ। ଆର୍ କୃଷ୍ଣ ବୋଲି ଗାର୍ଗ୍ୟ ମୁନି ନାମ ଦେଇଥିଲେ। ଯେତେବେଲେ ଏଇ ଚାରିଟା ଅକ୍ଷରକେ ମିଶେଇ ଦେଲେ, କ ରୁ ଷଣ, କୃଷ୍ଣ ହେଇଗଲା। ଏଣୁକରି ଗାଗର୍ଭ ମୁନି କୃଷ୍ଣ, କୃଷ୍ଣ, କୃଷ୍ଣ ବୋଲିକରି ବାମ ପଟରୁ ତିନି ଥର ନାମ ଉଚ୍ଚାରଣ କରିଥିଲେ ମୋର ଦକ୍ଷିଣ କର୍ଣ୍ଣରେ। ସଖା, ଆରେ ବ୍ରହ୍ମ ବୈବର୍ତ୍ତ ପୁରାଣେ ରହିଛି ପ୍ରମାଣ। ମୂର୍ଖ ବିପିନର ଆଜ୍ଞା ଅଟଇ ରଚନ। ହରି ହେ ଏକ ଦିବସରେ ନନ୍ଦ ନନ୍ଦନ, ଆରେ ନିଜ ପୁର ପଲଙ୍କରେ ଶୟନ। ହେ ଗୋପ ନାରୀ ସଙ୍ଗେ ରମ୍ଭିବା ପାଇଁ, ହେ ଗୋପ ନାରୀ ସଙ୍ଗେ ରମ୍ଭିବା ପାଇଁ, ଆର୍ ରଙ୍ଗେ ରଙ୍ଗ ଅବତାର ହେଲଇ ଆଜ ଯାଏ ଗୋପବାଲେ। କେବେ ସେ ନହିଲେ ରାଧିକାର ତୁଳେ ଭାବୁଛି ମୁଁ ଭାବୁଛି, ଆଜି କରିବହିଁ ରାସ ଖେଳି ମୁଁ ଭାବୁଛି। ସଖା ହୋ, ଆଜି ମାଇଁ ଘରେ ଯମୁନାକେ ଯାଇଥିଲେ ସ୍ନାନ, ଦେଖିଦେଲା ବେଲୁ ମୋର ମନଟା ବିଲକୁଲ ଠିକ୍ ନାଇଁନ। ଏ ବା, ତୋତେ କେନ୍ତା ଲାଗୁଛେ? ମତେ ଆଜି ମାଇଁ ଘରକେ ଯେତେବେଲେ ଯମୁନା ଘାଟୁ ଦେଖି ଦେଇଛେ ସଖା, ହଏ। ସେତେବେଲେ ମତେ ଆର୍ ଭଲ୍ ନାଇଁ ଲାଗବାର୍ ନ। ଭଲ୍ ବୋଲେ ତୋତେ କେନ୍ତା ଲାଗୁଛେ? ଖାଇକରି ଉଠିଲେ ଭୋକ୍ ନାଇଁ ଲାଗବାର୍। ହଁ। ଶୁଇକରି ଯଦି ଉଠିମି ମତେ ଝୁମୁରା ନାଇଁ ଲାଗବାର୍। ନାଇଁ ଲାଗବା। ବୁଆ, ତୋତେ ବଡ଼ ଭାରି ବେମାର ହେଇଛେ, ଜଣା ପଡୁଛେ। କେନ୍ତା କଲେ ପାଇ ପାରମି ବୋଲିକରି ମୁଇଁ ଭାବୁଛେ, ମୁଇଁ ସେ ଚିନ୍ତାରେ ଖାଲି ରହିଗଲି ନା, ମୋର ମନଟା ଇନା ନାଇଁ ନା। ବୁଆ, କେନେ ଅଛେ? ମୋର ମନଟା ସେନେ ରହିଗଲାନ। ଏ ବୁଆ, ଇ ମ୍ୟାଲେରିଆ ହେଲେ ଛାଡ଼ତା, ଆଗି ଟାଇଫଏଡ ହେଲେ ଛାଡ଼ତା। ହଁ। ଇ ଲବରିଆ ହେଇଯାଇଛେ ତୋତେ ତାହେଲେ। ଇ ଲବରିଆ ତ ଛାଡ଼େ ନାଇଁ। ସଖା ହୋ। ଆଁ? ଆରେ ସରଗ ପରି ସୁନ୍ଦରୀ ଗୋରୀ ଲେଖା ଦିଶୁଛେ। ଗୋପେ ନାଇଁ ଥାଇ ହେନ୍ତା ଟୋକିଲ କେନୁ ଆଇଛେ। ଖୋଡ଼େ ଦେଖାଥି ମତେ ରସେଇ ଦେଲା। ଆହା। ଛନେ ଦେଖାଥି ମତେ ଫସେଇ ଦେଲା। ମୁଇଁ ଯମୁନା ନ ଦେଖଲା ବେଲୁ ହେଉଛେ ଘାଟି। ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ସରଗ ପରି ସୁନ୍ଦରୀ ଗୋରୀ ଲେଖା ଦିଶୁଛେ, ଗୋପୀ ନାଇଁ ଥାଇ ହେନ୍ତା ଟୋକିଲ କେନୁ ଆଇଛେ। ସରଗ ପରି ସୁନ୍ଦରୀ ଗୋରୀ ଲେଖା ଦିଶୁଛେ, ଗୋପୀ ନାଇଁ ଥାଇ ହେନ୍ତା ଟୋକିଲ କେନୁ ଆଇଛେ। ଘୋଡ଼େ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ଘୋଡ଼େ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ମୁଇଁ ଯମୁନା ନ ଦେଖଲା ବେଲୁ ହେଉଛେ ଘାଟି। ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ଏ ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ସଖା ହୋ, ହେ ଆଖି ତୋର ଖେଲେ ବିଜୁଲି, ଯେ ଦେଖବା ନାଇଁ ପାରେ ଭୁଲି। ଜୁଆନ ପିଲା ଦେଖିଦେଲେ ରେ, ତଡ଼ପି ତଡ଼ପି ମରବା ଖାଲି। ହେ ଆଖି ତୋର ଖେଲେ ବିଜୁଲି, ଯେ ଦେଖବା ନାଇଁ ପାରେ ଭୁଲି। ଜୁଆନ ପିଲା ଦେଖିଦେଲେ ରେ, ତଡ଼ପି ତଡ଼ପି ମରବା ଖାଲି। ଘଡ଼େ ଦେଖାଥି ମତେ ରସି ଦେଲା, ଛୁଁଟେ ଦେଖାଥି ମତେ ଫସି ଦେଲା। ଘଡ଼େ ଦେଖାଥି ମତେ ରସି ଦେଲା, ଛୁଁଟେ ଦେଖାଥି ମତେ ଫସି ଦେଲା। ମୁଇଁ ଯମୁନା ନୁ ଦେଖଲା ବେଲେ ହେଉଛେ ଘାଟି। ମତେ ଫସେଇ ଦେଲା ରେ, ରସେଇ ଦେଲା ରେ, କିଏ ଯାଏ ତାକେ ଆନବା ଡାକେ। ମତେ ପାଗଲ କଲା ରେ, ଦିୱାନା କଲା ରେ, କିଏ ଯାଏ ତାକେ ଆନବା ଡାକେ। ସଖା ହୋ, ଏ କାଏଁ ସୁନ୍ଦରୀ ଦିଶୁଛେ, ଜନକେ ବି ର ବୋଲୁଛେ। ଯେତେ ଦୂର ଯାଉଥିବାରେ ଝକାସ କରି ବାରି ହେଉଛେ। କାଏଁ ସୁନ୍ଦରୀ ଦିଶୁଛେ, ଜନକେ ବି ର ବୋଲୁଛେ। ଯେତେ ଦୂର ଯାଉଥିବାରେ ଝକାସ କରି ବାରି ହେଉଛେ। ଘଡ଼େ ଦେଖାଥି ମତେ ରସେଇ ଦେଲା, ଛୁଁଟେ ଦେଖାଥି ମତେ ଫସେଇ ଦେଲା। ଘଡ଼େ ଦେଖାଥି ମତେ ରସେଇ ଦେଲା, ଛୁଁଟେ ଦେଖାଥି ମତେ ଫସେଇ ଦେଲା। ଯମୁନା ନୁ ଦେଖଲା ବେଲୁ ହେଉଛେ ଘାଟି। ମତେ ପାଗଲ କଲା ରେ, ଦିୱାନା କଲା ରେ, କିଏ ଯାଏ ତାକେ ଆନବା ଡାକେ। ଏ ମତେ ଫସେଇ ଦେଲା ରେ, ରସେଇ ଦେଲା ରେ, କିଏ ଯାଏ ତାକେ ଆନବା ଡାକେ। ତ ଇ ମୋର୍ ମନର୍ କଥାଟା କିଏ ଯାଇକରି କହିପାରବା ସେମାନଙ୍କୁ? ତାଙ୍କର ମୋର୍ ଭିତରେ ଯେତେବେଲେ ଏତେ ଘଟଣା ଘଟି ଯାଇଛେ, କିଏ ଯାଇକରି ଡାକି ଆନବା? ତୁମର ଦ୍ୱାରା ହେଇପାରବା କେଁ? ତୁମେ ଡାକି ଆନି ପାରବ କେଁ ବୋଲୁଛେ। ମୋର୍ ଦ୍ୱାରା ଇଟା ନାଇଁ ହେଇପାରେ ବିଲା। କେନ୍ ମୁନୁଷ ପିଲା ନିକେ ପଠା ଦେ ବୋଲେ ମୁଇଁ ଏତେ ରାତି ଯାତି। ହଁ। କେ ରେ ମାହାଜି ଟୁକେଲ ନିକେ ମୁଇଁ ଏତେ ରାତି କାହିଁ ଯିମି ବୁଆ? ବୋଲେ କାର ଦ୍ୱାରା ହେବା ହେଲେ କହ। ଆମର ଗୋପାପୁରର ସେ ଦୂତୀ ସୟନୀ, ଦୂତୀ ସୟନୀ। ଦୂତୀ? ହଁ, ହଁ। ଆଚ୍ଛା, ଦୂତୀକେ ଡାକିଲେ ଆସିବେ? ସଲିଟା ଆଇବେ। ସତେ? ହଁ, ହଁ। ଡାକମି? ଡାକ। ଆଗୋ ଦୂତୀ, ତୁମେ କେନେ ଅଛ ଗୋ ମୋର୍ ଧନ? ତୁମେ ଜଲଦି ଆସ ଗୋ ମୋର୍ ସୁନା। ମୁଇଁ ଗୁଟେ ଟୁକେଲକେ ଦେଖିକରି ଭଲ୍ ପାଇଛେଁ। ହଁ? ଏନ୍ତା ବଦଲେ ଡାକଲେ ଆଇବେ? ତୁମେ ଡାକ ବୋଇଲେ ମୁଇଁ ଡାକଲି। ନାଇଁ, ନାଇଁ, ଦୂତୀ ହଉଛନ୍ ଛୁଆ ପିଲାର ମା ହେଲେ ନ। ଛୁଆ ପିଲାର ମା ହେଲେ ଯେ କାଁ ହେଲା? ଦୂତୀ ହନେ ଦୁଇଟା ହେଇଛନ୍। ଏ ଦୁଇଟା ହଉ କି ଚାରିଟା ହଉ, କାଣା କାଣା ଦୁଇଟା ହେଇଛ? ବାବୁଟେ ଆର୍ ପିଲାଟେ। ହଁ, ତମେ କେନ୍ତାଟା ଗୁଟେ ହୋ, ବାବୁଟେ ଆର୍ ପିଲାଟେ ଅଲଗା ଅଲଗା, ବାବୁ ଆର୍ ପିଲା। ହଁ, ବାବୁ ଆର୍ ପିଲା ଅଲଗା କେନ୍ତା ନାଇଁ ସେ? କେନ୍ତା କରି ଅଲଗା ହେବା? ହେନ୍ତା ବୁଝିଲ। ହଁ। ବାବୁ ବୋଲେ ଟିକେ ବଡ଼ ହେଲାନ। ବାବୁ ବୋଲେ ବଡ଼ ହେଲାନ। ଟିକେ ବଡ଼ଖା ହେଲାନ। ହଁ। ପିଲା ବୋଲେ ପିଉଛେ ତ। ହେ ପିଆ ଛୁଆକେ ଛାଡ଼ିକିରି ଆଇବା। ଏତେ ଆର୍ କେନ୍ତା ସେ ଡାକ ବୋଲି ଦେଲ ତୁମେ? ଡାକ ବୋଲେ ହେ ଛୁଆକେ ତାର୍ ସେ ଡବା ଗୁରସ୍ ଗୁରସାନି ଧରାଲେ ହେଲେ ଆଇବା କେଁ? ଓହୋ। ହେ ଛୁଆ ଢେଣ୍ଟି ଛାଡ଼ିଦେଲେ କାନ୍ଦସି। ହଁ, ହଁ, ହଁ। ବୋଇଲେ ହେନ୍ତା ଡାକଲେ ଯାଇକିରି ଆଇବେ। ହଁ, ଦୁତିକେ ଟିକେ ରସେଇ ବସେଇକିରି ଡାକ। ଦୁତି ତ ରସାଲିଟା ଜାନିଛ। ହଁ, ହଁ। ମାଷ୍ଟରକେ ପଚର। ଏକଲା ରେ ଭେକଲା। କେତେବେଲେ କେନ୍ କଥାରେ ମାନ୍ଧାତା ବୋଲଛେ। ଆରେ ବିଲେଇ ଖାଲା। ଜୁଡ଼ିକେ ଘୁଡ଼ି ନି ପାରେ ବୋଲୁଛେ। ବେ। ଦୁତି ନି ଆସଲେ କାମ ବି ନି ପାରେ। ନି ପାରେ, ଏକଲା ରେ ଭେକଲା। ବାବୁ, ଷ୍ଟୋରି କେନୁ ଆରମ୍ଭ ହେସି ଯେ ଲୋକ୍ ସୋର୍ ନି ପାଇବାର ତାଲେ? ଏ ବୁଆ ହେସି, ଆରେ ମାଷ୍ଟର ସବ୍ କମାଲ। ଆରେ ମାଷ୍ଟର କମାଲ ସବ୍। ବା ମାଷ୍ଟର କାଁ କରୁଛନ୍ ଯେ ତୋତେ? ଗାଡ଼ିକେ ସବ୍ ବ୍ରେକ୍ ଡାଉନ୍ ପକେଇ ଦେଇଛନ୍ ଯେ ମା। ସଖା, ତ କେନ୍ତା ଡାକଲେ ଆସବେ? ଏ ବୁଆ ଟିକେ ପେରମେଇ ଦେ। ଟିକେ ଗୁଲଗୁଲା ହେଇକି ଡାକମା। ଗୁଲଗୁଲା ସୁଲସୁଲା। ସାନ୍ଟାକେ ଧର। ଗୁଲଗୁଲା ସୁଲସୁଲା ପୁଲପୁଲା ହୋ। ଆରେ ଡଁଡ଼ ଗୀତ ପଦେ ଶୁନ। ଛାଡ଼ି ଦେ। ଡଁଡ଼ ଗୀତ ମାନେ କେନ୍ତାଟା ଯେ? ସଖା, ଦୁତି ସଜନୀ ରେ ଗୁପର ଗୁମାନୀ ରେ। ଏ ବୁଆ, ତୁଇ କାନ୍ଦୁଛୁ କାଁ? ତୁଇ କାନ୍ଦୁଛୁ? ଆରେ ମୋର୍ ସେ କଥା ନାଇଁ କହନ ସଖା। ଦୁତି ସଜନୀ ରେ ଗୁପର ଗୁମାନୀ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ହଉଥିବେ, ହଉଥିବେ, ତୋର ଗୁଲଗୁଲା ଦେଖିକିରି ଦୁତି ତାର ସେଟା ଛିଡ଼ି ଯାଉଥିବା। ସଖା, ଦୁତି ସଜନୀ ରେ ଗୁପର ଗୁମାନୀ ରେ। ଦୁତି ସଜନୀ ରେ ଗୁପର ଗୁମାନୀ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ସଖା ହୋ, ମୋର୍ କାମ କାଣା ଜାନିଛ ସକାଲ ପାଇଲେ? ଯଦି ବାସି ଦୁରା ଖାଇଦେଲି, ମୋର୍ କାମ ହଉଛେ ଗାଏ ଚରାବାରଟା। କେ ବୁଆ ତୁଇ ଗାଏ ଚରୁଆ? ହେତିର୍ ଲାଗି ତ ଗାଏ ଚରୁଆ ବୋଲସନ୍ ମତେ ବୋ। ଆର୍ ହଲ୍ ନି ଚରୁ? ହେଟା ସବୁ ମିଛଟା। ତ ଆଜି କାଣା ହେଇଛେ ଜାନିଛ? ଆଜି ଯେତେବେଲେ ମୋର୍ ଗାଏ ଦାମୁରକେ ଧରିକରି ମୁଇଁ ଯମୁନାକେ ପଲେଇ ଯାଇଛେଁ ବୃନ୍ଦାବନକେ, ସେନେ ଛାଡ଼ି ଦେଇଛେଁ। ମୁଇଁ ଯେତେବେଲେ କଦମ ତଲେ ଅଛେଁ ବାବୁ, ସେନେ ଏନ୍ତା ଦେଖିଦେଲି ଯେ କାଣା ହେଇଥିଲା ଜାନିଛ? କାଣା ହେଇଥିଲା ରେ ବା? ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଏ ସେନୁ କେନ୍ତା ହେଲା ଗା ବା? ତୁଲି ଏନ୍ଥି ତ ବୋଲଛ। ହଏ। ସଖା, ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନାଇଁ ହେଲା। ବୋଲେ ତୁଇ ଆମକୁ ଯେତେ ଦେଖିଲୁ ଭକୁଆ ବଲ୍। କାଁ ହେଲା? ନାଇଁ, ନାଇଁ, ହେ ଫୁଲ ମେଁ କରି ଗୋଡ଼ ହାତ ଅଛେ ଯେ ଫୁଲ ମାନେ ଚାଲୁଛନ୍, ତୁଇ କାଁ ଫୁଲର ଫୁଲ ଦେଖିଛୁ? ଆଚ୍ଛା, ତୁମେ କେନ୍ ଫୁଲର କଥା କହୁଛ? ଏ କଇଁ ଫୁଲ, ଗୁଲାପ ଫୁଲ, ମଲି ଫୁଲ। ହେନ୍ତା ଏ। ହଁ, ହଁ। ସଖା, ଆର୍ ଚେହେରା ଦେଖୁ ମାନେ କାଁ ବୋଲବେ ଜାନିଛୁ? ଟିକେ ଦେଖବେ ଆର୍ ସି ପଲାବେ କେବେ। ହଏ। ଆରେ ଦେଖିଦେଲି ଆଜି ଯମୁନାର ପାଣିଥି ଫୁଲ ଗୁଟେ ଫୁଟିଥିଲା। ଭାବ ଅର୍ଥ ମିନିଂ ବୁଝ, ବିପିନ ଜାଲ ମିଛେ ଦଣ୍ଡରତ୍ନ ଉପାଧି ନାଇଁ ପାଏ। ହଏ। ଦଣ୍ଡ ମହର୍ଷି ଉପାଧି ନାଇଁ ପାଏ। ହଏ ରେ ବା। ଅଟଲ ନାଇଁ ପାଏ। ବାବରେ। ହେଇଥିତା କବା ଯେ କାଁ କରବୁ ଆର୍ ମାଷ୍ଟର ସବୁ ଗୁନ୍ଦରେ। ତୁଇ ଖାଲି ମାଷ୍ଟରକେ ଦେଖୁଥା ନା। ନାଇଁ, ନାଇଁ। ଆରେ ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନାଇଁ ହେଲା। କାର ଘରେ, ଆମର ଗୋପପୁରେ ଥିବା କାର ଘରେ। ମୋର ତ କଲଜା ହେଉଛେ ହାନି, ମୋର ତ ଆଖିରୁ ଝରୁଛେ ପାନି। ଦୂତୀ ସଜନୀ ରେ ଗୋପର ଗୁମାନେ ରେ, ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ବାବୁ, ଆଜି ଯାକର ମୁଇଁ ଇ ଗାଁ ଥି ଶୁନୁଛେଁ ଯେ ଜନ ବୋଲିକରି। ମୁଇଁ ଯେତେ ଦିନ ଡୋର୍ ନାଚଲି ନା, କେନ୍ସି ଗାଁ ଥି ମତେ ନାଇଁ କହେବାର୍ ତାଲ୍ ଯେ ଜନ ବୋଲିକରି। କେତେବେଲେ କେନ୍ କଥା ଗୋ ମାନଧାତାର। ପାଏନ୍ ବରସୁଛେ, ଛେକ, ଇନ୍ଦର ରଜାକେ ଛେକ। ଛେକ ଇନ୍ଦର ରଜାକେ। ହଏ। ଇନ୍ଦର ରଜାକେ ଛେକ। ସଖା। ଦୁତି ଆଲେ ଭଲ୍ ହେବା। ଭଲ୍ ହେବା ମୁଇଁ ବି ଜାନିଛେଁ। ଏକଲାର ଭେକଲା ମୁଇଁ ହେଲେ ନି କହେବା। ତ କେନ୍ତା ହେଇଛେ ସଖା? ସେନୁ କେନ୍ତା ହେଲା? ଆରେ ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ରାନୀକେ, ଧନକେ, ସୁନାକେ କିଏ ଥିଲା ମୋର ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ଆରେ ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ବୋଲୁଛେ ବିପିନ ବାସରେ ମୋର୍ ଧନ, ବୋଲୁଛେ ବିପିନ ବାସରେ ମୋର୍ ଧନ, କା ଆସରେ ମୋର୍ ଧନ। ସଖା, ମୋର୍ ତ କଲଜା ହେଉଛେ ହାନି, ଫୁଲର ଲାଗି ମୋହର ଖାଏମି। ଦୂତୀ ସଜନୀ ରେ ଗୋପର ଗୁମାନେ ରେ, ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ସଜନୀ ଆସଲେ ଅଟକେଇ କରି ରଖିଥିବ। ଯଦି ତୁମକୁ ପଚରାବେ, କହେବ, "ସଜନୀ, ତୁମକୁ ସେ ଗୋପପୁରର ବାବୁ ଡାକୁଥିଲେ" ବୋଲିକରି କହେବ। ମୋର୍ ଆସବାର ଯାକ ଅଟକେଇ କରି ରଖିଥିବ। ହଇ କି ଦୂତୀ ସଜନୀ, ତୁମେ ଅତି ଶୀଘ୍ର ଚାଲି ଆସ ଗୋ ମୋର୍ ଧନ। ତୁମେ ଯେନ୍ ନ ଥିଲେ ବି ଗୋ ମୋର୍ ରାନୀ, ଜଲଦି ପଲେଇ ଆସ ମୋର୍ ନୂଆପଡ଼ା ଢେକି ମୁଡ଼େ। ଅତି ଶୀଘ୍ର ପଲେଇ ଆସ।